ଖେସୁଛ ନା। ଅଗୋ, ଆଜିକାଲି କିଏ ବିହା ନାଇଁ ହେଇକି ରହେଲାନ କହ ତ? ତୁମେ ଅଛ, ହେଇଥିବା ଜଣା ପଡୁଛେ। ହେ ମାଘ ଗଲାତା ବା ଫଗୁଣରେ ଲେମନ କେତେ ହେସୁଛ ନା। କେତେ ଆବ ଯେ କିଏ ଜାନେ ନା ଗୋ। ଆଗୋ, ଦେଖ, ଲିସନ ବାଲାକେ ଦେଖ। ମୋର୍ ଲିସନ ବାଲାକେ ବିହା ହେବା କାଏଁ ପତରା। ନାଇଁ ବୋଲୁଛନ୍ ଗୋ। ବାପା ମାଇ କେଟା ଘରେ ଅଛେ ବଲ ତ। ସତେ। ଛୁଆଟେ ଏଇଟା ହେଇଛେ। ସତେ କାଁ? ଏ! ତୁମର ଦାଦାକେ କହି ଦେମି ନା ରେ ଲେମନ, କେତେ ହେସୁଛ ନା। ଏ ଭାଇ, ଯେତେ ଜଲଦି ପାରୁଛ ଯ କହେବ ଲୋ। ସତେ କାଁ? ହଁ, ହଁ। ମାମୁଁ ବୁଆ। ଏ ଦମ ଧରି ରହିଥା ଦୁଇ ଦିନ ରେ ଦେବାର, କେତେ ହେସୁଛ ନା, କେତେ ହେସୁଛ ନା। ତୁମର ଦାଦାକେ କହି ଦେମି ନା ରେ ଦେବାର, କେତେ ହେସୁଛ ନା, କେରେ ରାନୀ, କେତେ ହେସୁଛ ନା। ଫଗୁଣରେ ଲେବାନ, କେତେ ହେସୁଛ ନା, ମୋର ଗେହ୍ଲେ ରାନୀ, କେତେ ହେସୁଛ ନା। ଏ, କୋଦାଲ ତଲେ ପାନି ଖ। ଯା, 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 ଯା। ଏ, କୋଦାଲ ତଲେ ପାନି ଖ। ଏ ଗୋ। ନଦୀ ପା ଧପ ଧପ। ଚାର୍ ଖୁଟିଆ ଫୋ। ଏକଲା ଦୁକଲା ଶୋଇଲେ ନନି କେନ୍ତା ଲାଗ୍ସି ମ? ଏ ତୋର ଇଚ୍ଛା କାଣା ତୁଇ ଜାନିଛୁ ଯେ? କାଁ କରବ ରେ ମାମି, କଥା ଉତରେଇ ଦଉଛେଁ 3 ଦିନ ହେଲା। ହେନ୍ତା କାଁ, ହେନ୍ତା ଉତ୍ପାତ ନାଇଁ ହୋ। ଦେଖୁଛ କେନ୍ତା ଉତ୍ପାତ ହେଇ ମରୁଛେ ଯେ। ତମେ ତ ଆଘ ଲାଗି ଯାଉଛ। ହେତର ଇଟା ନାଇଁ ମଲି। ଆରେ ନିନିକେ ମନା କର। ଯେ ମାମୁଁ ବୁଆ। ସକାଳ ପୁଆକେ ଗିନି ବଜାଇ ଦେମି। ଏ ମା, ହେତର ନିନିକେ ମନା କର। କାଁ ହେଲା ଯେ ମନା କରମି? ତମେ ତ ହେନ୍ତା ଲାଗି ଲାଗି ଯାଉଛ। ହାମ୍ମା ହେଇଦବା। ଦେଖ, ଖୁରେଇ ହେଇକିରି ଯିବୁ। ମାମୁଁ ଗୋ, ହେନ୍ତା ନା ହୋ ଗୋ ପିଲା। ମାମୁଁ ଗୋ, ଆର୍ କାଣା ହେଇଛେ ଜାନିଛ? ବଡ଼ ପିଲା ସାଜି ବରାତି ଏବେ ଲୋ ଗାଁ ଖୁଲି ଯିବା ପୁରୀ, ମୋର ମନି ଲୋ ଗାଁ ଖୁଲି ଯିବା ପୁରୀ। କେତେ ରକମର ବଜା ବାଜୁଥିବା ଲୋ ଛାତି ଯାଉଥିବା ଥରି। ମୋର ଗେହ୍ଲେ ରାନୀ, ଛାତି ଯାଉଥିବା ଥରି। କେ ଗାଉଥିବା, କିଏ ନାଚୁଥିବା, କିଏ ଗାଉଥିବା, କିଏ ନାଚୁଥିବା, କିଏ ନାଚୁଥିବା, କିଏ ନାଚୁଥିବା। ନନି ଲୋ। ଓୱା। ଦେଖି ପୁରି ଉଠୁଥିବା ମନ ଡେଲେ ବାଲ, କେତେ ହେସୁ ଛନ ଛନ, ମୋର ଗେହ୍ଲେ ରାନୀ, କେତେ ହେସୁ ଛନ ଛନ। ଦମ ଧରି ରହିଥା ଦୁଇ ଦିନ ରେ ବାଲ, କେତେ ହେସୁ ଛନ ଛନ, ମୋର ଗେହ୍ଲେ ରାନୀ, କେତେ ହେସୁ ଛନ ଛନ। ଏ, ଓଇଲା ପତର ସୁରୁ ସୁରୁ, ତର ତର ପତର ସୁରୁ। ଏ, ଓଇଲା ପତର ସୁରୁ ସୁରୁ, ତର ତର ପତର ସୁରୁ। ସହି ହତା। ଗୋଜା ପଇସା କାହେ ମରୁଛୁ ବୋଲଛି? ଆରେ ପାତା ପାତା ହେଇଯିବା। ହେନ୍ତା କାଁ? ଏ, ଓଇଲା ପତର ସୁରୁ ସୁରୁ, ତର ତର ପତର ସୁରୁ। ଡାଙ୍ଗରିଆ ପରେ ମୁହଁ ପୁଡ଼ି ଯାଉ, ଏ ନନି, ମତେ ଦେଖଲେ ପାଖେ ମୁହଁ କରୁ। ସତେ କାଁ? ବିହା ବେଲକେ କେନ୍ତା କରମୁ ଜାନିଛ? କେନ୍ତା କରବ? ତେଲ ହଳଦି ଧରି ମଖାଇ ଦେମି ରେ, ତୁଇ ଦିଶୁଥିବୁ ଜର ଜର। ମୋର ଗେହ୍ଲେ ରାନୀ ଦିଶୁଥିବୁ ଜର ଜର। ତତେ ସୁନା ରୂପା ପିନ୍ଧାଇ ଦେମି ରେ, ତୋ ଲୁଭ ହେଇଯିବା ବର। ମୋର ଗେହ୍ଲେ ରାନୀ ଲୁଭ ହେଇଯିବା ବର। ହୁଲାହୁଲି ଦେଇ ବେଦି ସାଲେ ନେଇ, ହୁଲାହୁଲି ଦେଇ ବେଦି ସାଲେ ନେଇ ରେ, ବେଦି ସାଲେ ନେଇ ରେ, ବେଦି ସାଲେ ନେଇ। ମାମୁ ଗୋ, ଯେତେବେଲେ ବେଦି ସାଲକେ ନେଇ ଯିମୁ ଗୋ ଭିଣା, ହଁ। ସେତେବେଲେ ବ୍ରାହ୍ମଣ କେନ୍ତା କରବେ ଜାନିଛ? ବିହା କରିଦେମା ସେ ବ୍ରାହ୍ମଣ ରେ ଦେବାନ, କେତେ ହେସୁଛନ, ଗେହ୍ଲେ ରାନୀ କେତେ ହେସୁଛନ। ମାମୁ ଗୋ, ଯେତେ ବୁଝାଲେ ବି ନା ବୁଝାଲ ଗୋ ପିଲା। ହଁ। କେନ୍ତା କଲେ ବୁଝବେ ବୋଲୁଛେ? ଏ ମା, କାଣା କେ ବୁଝବା ବାବଡ଼ି କେ, ଗୁଟେ ସେଟିଂ କରିଦିଅ ଯେ ବୁଝବା। ଯେ ନନି ଲୋ, ଯେତେବେଲେ ତମେ ତମର ଶାଶ ଘରକେ ଯିବ ଲୋ ବନି, ମାନେ ଘିନକେ ଚଲବ ନ ବନି, ଲୋକ ହସା ନାଇଁ ହବ? ବନି ଲୋ। କହ। ମାନେ ଘିନି କରି ଚଲୁଥିବୁ ବନି ଲୋ, ଲୋକ ହସା ନାଇଁ ହେବୁ। ମୋର ଗେହ୍ଲେ ରାନୀ ଲୋକ ହସା ନାଇଁ ହେବୁ। ଅଚିହ୍ନା ଲୋକଟା କୁନୁଆ ଆଇଲେ ରେ ପାଏନ୍ ଗଡ଼େ ଆଗେ ଦେବୁ। ମୋର ଗେହ୍ଲେ ରାନୀ ପାଏନ୍ ଗଡ଼େ ଆଗେ ଦେବୁ। ଶାଶୁ ଶଶୁରକେ ତୋର ମାନି ଚଲୁଥିବୁ। ଶାଶୁ ଶଶୁରକେ ତୋର ମାନି ଚଲୁଥିବୁ ରେ, ମାନି ଚଲୁଥିବୁ ରେ, ମାନି ଚଲୁଥିବୁ। ମାମୁ ଗୋ, ଶାଶୁ ଶଶୁରକେ ମାନବୁ ବୋଲୁଛେ, ଦେଖୁଛୁ? ଘଣ୍ଟାକେ ନାଇଁ ମାନନ ପହେଲା। ଘଣ୍ଟାକେ ନାଇଁ ମାନୁ, କାହାକେ ମାନବୁ? ଆର୍ କାଁ ପିଟୁଛ? ମୋର୍ କଥା ଶୁନି ସାର। ମାମୁ ଗୋ, ଘଏତାକେ ଆଜିକାଲି ଯଦି ମାନବ, କିଛି ବି ନାଇଁ ପାଅ, ଜାନଛ କି ନି? ଆଜିକାଲି ଯଦି ଦିଅରକେ ମାନିଥିବ ଗୋ ମାମୁ, ସବୁ କିଛି ପାଇପାରବ। ଘଏତା ତାମିଲନାଡୁ ଯାଇଥିଲେ ବି ଗୋ ମାମୁ। ହଏ ରେ ମା। ଦିଅର ସାଥ ଦେବା ଲାଗି ଅଛେ। ହଏ, ହଏ, ହଏ। ଇ ଭାଇ ଖାଇ ସବୁ ଜାନିଛ, ସବୁ ଜାନିଛ। ହବା, ମୁଇଁ କାଇଁ ଅସତ୍ କଥା କହିଲି? ଇ ଭାଇ ଖାଇ ସବୁ କଥା ଜାନିଛ। କିଏ କାହାକେ ଆଗୋ ମାମୁ, ସତ୍ କହିଲି କି ନି କହ ତ? ଏକ ନମ୍ବର। ବନି ରୋ। ହଁ, ହଁ। ହେନ୍ତା ହେଲେ ହେବା କାଁ? ଆର୍ କେନ୍ତା ସିନା ହେମି ବୋଲୁଛେଁ। ମାନି ଘିନି କରି ଚଲୁଥିବୁ ବନି ଲୋ, ଲୁକ ହସା ନାଇଁ ହେବୁ। ମୋର୍ ଗେହ୍ଲେ ରାନୀ ଲୁକ ହସା ନାଇଁ ହେବୁ। ଅଚିହ୍ନା ଲୁକଟେ କୁନୁଆ ଆଏଲେ ରେ ପାଏନ୍ ଗଡ଼େ ଆଗେ ଦେବୁ। ମୋର୍ ଗେହ୍ଲେ ରାନୀ ପାଏନ୍ ଗଡ଼େ ଆଗେ ଦେବୁ। ଶାଶୁ ଶଶୁରକେ ତୋର ମାନି ଚଲୁଥିବୁ, ଶାଶୁ ଶଶୁରକେ ତୋର ମାନି ଚଲୁଥିବୁ ରେ, ମାନି ଚଲୁଥିବୁ ରେ, ମାନି ଚଲୁଥିବୁ। ମାମୁ ଗୋ, ଏଇଟା ଲେଖିଛେ ମୂର୍ଖ ବିପିନ ରେ ଲେବାନ। କେତେ ହେସୁଛନ ଅଛନ, ମୋର୍ ଗେହ୍ଲେ ରାନୀ କେତେ ହେସୁଛନ ଅଛନ। ଧରି ରହିଥା ଦୁଦିନ ରେ ଲେବାନ। କେତେ ହେସୁଛନ ଅଛନ, ମୋର୍ ଗେହ୍ଲେ ରାନୀ ସୁରୁବନି କସି ଜନି କେତେ ହେସୁଛନ ଅଛନ। ଏ ତୁଲ କେ ସମଲା କୁଲ ବାଲୁ ରେ, କୁଲ କେ ସମଲା କୁଏ। ଏ ତୁଲ କେ ସମଲା କୁଲ ବାଲୁ ରେ, କୁଲ କେ ସମଲା କୁଏ। ଯେତ୍କିର ଲୋଭ ନାଇଁ ହଏ ଗୋ ନନି, ବେଲ ଉଦା ତ ସୁଏ। ନାଇଁ ସୁଏ, ଦେଖି ସହି ହୋତା। ଏ ମା ଛୁଆ କାଁ ବଲବା? କାଁ ବଲବା? ଜାଗି କିନା, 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 ହିଟା ସୁନା ମାନେ ଖଗଲା ପିନ୍ଧ, ଚୁଟକୁ ଚୁଟା, ଚୁଟକୁ ଚୁଟା, ଖଣେ ପିନ୍ଧି, ଖଣେ ପାଲ୍ଟି ପକା ବଲବା। କୁଆ ଗୋ, ଦେଖ ଗୋ, ଲୁକ ବାକା ଇତାର ଜୀବନ ଅଛେ ଯେ କହେବା। ଏ ମା, ଏ ଗଲା ଏବେ କହୁଛେ, ଘାଏ ଘାଏ କହୁଛେ। ସତେ କାଁ? କହ ତ ଟିକେ ଦେଖମା। କହେବା? ହଁ। ଟିକେ ସବର କରିଥା। ହଏ। ଦେଖ ଗୋ, ଇଟା ପରେ ହେଲା, ଇଟା ହେଲା। ଇଟା ନାଇଁ ହେଲା? ନାଇଁ। କାଁ କରବ ରେ ମା, ମୋଟା ପହେଲା ଘରେ ଗଲା ଖାଏ ହେନ୍ତା ପିଜଲି ଯାଇଥିଲା। ହେନ୍ତା କାଁ? କାଁ କରବ, ନେ ତୋର ଖାଅ, ଖାଅ କରବା। ହଏ ଗୋ। ଏ ମା, ଜାନଛୁ? କେ ରେ? ଚୁଟକୁ ଚୁଟା, ଚୁଟକୁ ଚୁଟା, ଖୋଳେ ପିନ୍ଧି, ଖୋଳେ ପାଲ୍ଟି ପକା, ପାଲ୍ଟି ପକା, ପାଲ୍ଟି ପକା, ହ, ହ, ହ। କାଁ କାଲ ପିନ୍ଧିକିରି ଆଇଛେ, କାଁ କରି ପାଲ୍ଟି ଯାଏ? ଆର୍ ଖୋଳେ ପିନ୍ଧିବୁ ପୁତା। ମାମୁଁ ଗୋ, ଯେତେ ବୁଝାଲି ତ ନା ବୁଝଲେ ଗୋ ପିଲା। ହଁ। ଆର୍ କେନ୍ତା କଲେ ମୁଇଁ ଯିମି ବୋଲୁଛେ? ଏ ମା, କେନ୍ତା କଲେ ବୁଝବା ତାର ନାଇଁ ଜାନବା। ମାମୁଁ ଗୋ, ଆମକୁ ନେଇ ଛାଡ଼ ଗୋ।